Hello my dear students, welcome to the class. ଆଜି ଆମେ ଆଉଟପୁଟ୍ ୟୁନିଟ୍ ସରଲା, ଇନପୁଟ୍ ବି ସରି ସାରଲାନ, ଆଉ ଅଲରେଡ଼ି ନେକ୍ସଟ ଗୁଟେ ଭିଡ଼ିଓରେ ଆମେ ସବୁ ଯେତେ ବି important type of question B already complete କରି ସାରଲାନ, କଭର କରି ସାରଲାନ। ତ ଆଜି ଯେନ୍ ଟପିକଟେ ପଢ଼ମା ପିଲେ, ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଟପିକ, ଯେନ୍ଟା କି ବହୁତ ସାରା କ୍ୱେଶ୍ଚିନ୍ ଆମେ ଦେଖବାର୍ ଲାଗି ପାଇସୁଁ, ସେଟା ହେଲା କାଣା? ଷ୍ଟୋରେଜ ୟୁନିଟ୍, ଅର୍ ତାକେ ଆମେ କାଣା କହୁଛୁଁ? ମେମୋରି ବୋଲି ଯେନ୍ କହୁଛୁଁ। ଓକେ, ତ ଦେଖ, ଷ୍ଟୋରେଜ ୟୁନିଟ୍ ପଢ଼ମା ଆଜି। Storage unit. ତ ଫାର୍ଷ୍ଟ ଅଫ୍ ଅଲ୍, ମେମୋରି ଯେନ୍ ଆମେ ଷ୍ଟୋରେଜ ବୋଲି କହୁଛୁଁ, ତ ଷ୍ଟୋରେଜ ଆକ୍ଚୁଆଲି କାଣା ପିଲେ? କମ୍ପ୍ୟୁଟର କେନ୍ତା ଟାଇପ୍ ଅଫ୍ ଡାଟାକେ ସେ ଷ୍ଟୋର କରସି, କାହାକେ ଷ୍ଟୋର କରବା ଆଉ କେନ୍ ଜାଗାରେ ଷ୍ଟୋର କରବା, ପହଲା ସେ ଉପରେ ଡିସ୍କସନ୍ କରବା। ଦେଖ, ଓକେ, ତ ଷ୍ଟୋରେଜ ୟୁନିଟ୍, କମ୍ପ୍ୟୁଟରର ଷ୍ଟୋରେଜ ୟୁନିଟ୍ ଯେନ୍ଟା ହେଲା କାଣା? ସେଟା ହେଲା ମେମୋରି। ସେଟା ହେଲା କାଣା? ମେମୋରି। ତ ଦେଖ, ଯେନ୍ ବି ଆମେ ମେମୋରି ବୋଲି କହୁଛୁ ପିଲେ, ମେମୋରି ତ ବହୁତ ଡିଫରେଣ୍ଟ ଟାଇପ୍ସ ଅଫ୍ ମେମୋରି ଥିସି, ସେଟା ପଛେ ଡିସ୍କସନ୍ କର୍ମା। ବାକି ଏବେ ଇଟା ବୁଝମା କି ଯେ ମେମୋରି ଯେନ୍ ଆମେ ପଢୁଛୁ, ମେମୋରିରେ ଆମେ କେନ୍ ଟାଇପ୍ ଅଫ୍ ଡାଟାକେ ଆମେ ଷ୍ଟୋର କରି ରଖି ପାରମା, କେନ୍ ଟାଇପ୍ ଅଫ୍ ଫାଇଲ୍ସ, କେନ୍ ଟାଇପ୍ ଅଫ୍ ଫୋଲ୍ଡର୍ସକେ ଆମେ ଷ୍ଟୋର କରି ରଖି ପାରମା। ତ ସେନ ଦେଖ, କିଛି ବି ଯଦି ଫାଇଲ୍ସ ଏଣ୍ଡ ଫୋଲ୍ଡର ଯଦି ଟେକ୍ସଟ ଫର୍ମାଟରେ ଅଛେ, କିଛି ନି, ଆରାମ ସେ, କିଛି ବି ଯଦି ଇମେଜ ଫର୍ମାଟରେ ଅଛେ, କିଛି ବି ଅଡିଓ ହେଲା, କିଛି ବି ଭିଡ଼ିଓ ହେଲା, ଯେନ୍ଟା କି different types of file, folder, ଯେତେ ବି ଇମ୍ପୋର୍ଟାଣ୍ଟ ଜିନିଷ ଯାହା ଯାହା ବି ଅଛେ, ଯେତ୍କି ବି କନସେପ୍ଟ ଆମେ ଡାଟା ଫର୍ମାଟରେ ଷ୍ଟୋର କରିକି ରଖୁଛୁ, ଇନଫରମେସନ ଫର୍ମାଟରେ ଷ୍ଟୋର କରିକିନା ଯେ ରଖୁଛୁ ବୋଲି କହେସୁଁ, ସେଟା କେନ୍ସି ବି ଫର୍ମାଟରେ ରହିପାରେ ପିଲେ। ଆଇଦର ଗୁଟେ ଟେକ୍ସଟ ଫର୍ମାଟ ହେଇପାରବା, ଆଇଦର ଗୁଟେ ଇମେଜ ହେଇପାରବା, ଅଡିଓ ହେଇପାରଲା, ଭିଡ଼ିଓ ହେଇପାରଲା, ଫାଇଲ ହେଇପାରଲା, ଫୋଲ୍ଡର ହେଇପାରଲା, କିଛି ବି ଡିଟେଲ୍ସ ଯାହା ବି ଅଛେ, ସେ ସବୁ ଜିନିଷକେ, ସବୁ ପାର୍ଟକେ ଆମେ କେନ ଷ୍ଟୋର କରି ରଖସୁଁ? ମେମୋରିରେ ଷ୍ଟୋର କରି ରଖସୁଁ, ଯେନ୍ଟା କି ଆମେ କମ୍ପ୍ୟୁଟର କାଣା କହୁଛୁ? ଷ୍ଟୋରେଜ ୟୁନିଟ୍ ବୋଲି କହୁଛୁ, ଷ୍ଟୋରେଜ ଡିଭାଇସ ସେଟା। ଓକେ, ତ ଦେଖ, ଯେନ୍ ଆମେ ମେମୋରି ବୋଲି କହୁଛୁ ପିଲେ, ମେମୋରି କେତେଟା ଟାଇପରେ ଡିଭାଇଡ ହେଇଛେ? ମେନଲି ମେମୋରି ଦୁଇଟା ପାର୍ଟରେ ଡିଭାଇଡ ହେଇଛେ। ଓକେ, ତ କ୍ଲାସିଫିକେସନ ଅଫ ମେମୋରି ଯେତେବେଳେ ପଢ଼ମା, ମୁଇଁ ଏବେ ସର୍ଟରେ ଯେନ୍ ଯେନ୍ଟା ଇମ୍ପୋର୍ଟାଣ୍ଟ ଟାଇପ୍ସ କ୍ୱେଶ୍ଚିନ୍ ମାନେ ଅଛେ ପିଲେ, ବେସ୍ଡ କରିକିନା ସେଟାକେ ମୁଇଁ ଖାଲି ପଢ଼େଇ ଦଉଛେ ଗୁଟେ ଭିଡ଼ିଓରେ। ପହଲା ଏବେ ତମର ଆଜିର ଭିଡ଼ିଓରେ ତମର ପ୍ରାଇମେରୀ ଏଲିମେଣ୍ଟ ମାନେ ସାରମି, ପ୍ରାଇମେରୀ ଡିଭାଇସେସ୍ ମାନେ ସାରମି, ଆଉ ନେକ୍ସଟ ଆଉ ଗୁଟେ ଭିଡ଼ିଓରେ ଯେନ୍ଟା କି ସେକେଣ୍ଡାରୀ ଡିଭାଇସେସ୍ ମାନେ ଆମେ କମ୍ପ୍ଲିଟ କର୍ମା। ଓକେ, ତ ଦେଖ, କ୍ଲାସିଫିକେସନ ଅଫ ମେମୋରି ଯେତେବେଳେ ଆମେ ପଢୁଛୁ, ମେମୋରି ମେନଲି କେତେଟା ଟାଇପରେ ଡିଭାଇଡ ହେଇଛେ? Memory mainly divided into two types. Okay, ତ ଫାର୍ଷ୍ଟ ଗୁଟେକେ ହେଲା ପ୍ରାଇମେରୀ ମେମୋରି, ଅର୍ ତାକେ ଆମେ କାଣା କହୁଛୁ? ଇଣ୍ଟରନାଲ ମେମୋରି ବୋଲି ବି କହୁଛୁ। ଆଉ ଗୁଟେ ଯେନ୍ଟା ଟାଇପ୍ସ ଅଛେ, ସେକେଣ୍ଡ ଟାଇପ୍ସକେ ଆମେ କାଣା କହୁଛୁ? ଏକ୍ସଟର୍ନାଲ ମେମୋରି କହୁଛୁ ତାକେ। Okay, secondary memory or external memory ବୋଲି କୁହାଯାଉଛି। ତ କାଣା କହିଲି, ବୁଝି ପାରଲ ପିଲେ? ଫାର୍ଷ୍ଟଟା ଯେନ୍ଟା ଗୁଟେ ଯେନ୍ ଦୁଇଟା ଟାଇପ୍ସ ଅଛେ, ପହଲା ଟାଇପ୍ସକେ ଆମେ ପ୍ରାଇମେରୀ ମେମୋରି ଅର୍ ତାକେ ଇଣ୍ଟରନାଲ ମେମୋରି ବୋଲି ବି କହୁଛୁ, ଆଉ ଗୁଟେ ଯେନ୍ ଟାଇପ୍ସ ଅଛେ ସେଟା ହେଲା କାଣା? ସେକେଣ୍ଡାରୀ ମେମୋରି ଅର୍ ତାକେ ଆମେ କହୁଛୁ କାଣା? External memory. Okay, ତ ଦେଖ, ପ୍ରାଇମେରୀ ମେମୋରି କାଣା, ଏକ୍ସଟର୍ନାଲ ମେମୋରି, ସେକେଣ୍ଡାରୀ ମେମୋରି କାଣା? ସିମ୍ପଲ ଜିନିଷ ପିଲେ, ଯେତେବେଲେ ଆମେ ଦୁକାନକେ ମୋବାଇଲ ବଗେରା କିଛି ଘିନି ଯାଏସୁଁ ୟା ଫିର୍ କମ୍ପ୍ୟୁଟର ଘିନି ଯାଏସୁଁ, ତ ସେ ଜାଗାରେ ଯେନ୍ ମେମୋରି ବୋଲି ଯେନ୍ କହେସୁଁ, ଦେଖ ଗୁଟେ ଜିନିଷ, ଗୁଟେ ର୍ୟାମ୍ ଲେଖା ହେଇଥିସି, ଆର୍ ଏଟା ରୋମ୍ ଲେଖା ହେଇଥିବା ୟା ଫିର୍ ହାର୍ଡ ଡିସ୍କ ଲେଖା ହେଇଥିସି। ତ ଏଇ ଜିନିଷ ମାର୍କ କରିଛ, ଇନ ଯେନ୍ ର୍ୟାମ୍ ବୋଲି ଯେନ୍ କନସେପ୍ଟ ଆସଲା ଆଉ ଯେନ୍ ରୋମ୍ ବୋଲିକିନା ଯେନ୍ କନସେପ୍ଟ ଆସଲା, ସେ ଦୁଇଟା ଯେନ୍ ପାର୍ଟସ୍ ଅଛେ, ସେଟା କାହାର ଟାଇପ୍ସ ହେ? ପ୍ରାଇମେରୀ ମେମୋରିର ଟାଇପ୍ସ ହେ। ବୁଝିପାରଲ ମୁଇଁ କାଣା କହିଲି? ପ୍ରାଇମେରୀ ମେମୋରିକେ ବି ଆମେ ଦୁଇଟା ଟାଇପରେ ଡିଭାଇଡ କରୁଛୁ, ଗୁଟେ ହେଲା କାଣା? ର୍ୟାମ୍, ଆଉ ଗୁଟେ ହେଲା କାଣା? ରୋମ୍। ର୍ୟାମ୍ ଆଉ ରୋମ୍। ଓକେ, ଦେନ୍ ର୍ୟାମ୍କେ ବି ଆମେ ମେନଲି, ର୍ୟାମ୍ ବି ଦୁଇଟା ଟାଇପରେ ଡିଭାଇଡ କରା ହେଇଛେ। ସେଟା ହେଲା କାଣା? ଗୁଟେ ହେଲା SRAM, ଯେନ୍ଟା କି କୁହା ହେଲା କାଣା? ଷ୍ଟାଟିକ୍, ଆଉ ଗୁଟେ କାଣା? Dynamic, DRAM। Static RAM and dynamic RAM. Okay, ତ ଦେଖ, ରୋମ୍ ବି ମେନଲି ଆମେ ତିନଟା ଟାଇପରେ ରୋମ୍କେ ବି ଡିଭାଇଡ କରିଛୁ। ସେଟା କାଣା କାଣା ପିଲେ? One is PROM, then EPROM, then ଆଉ ଗୁଟେ ହେଲା କାଣା? Double EPROM. Okay, ଦେଖ, ମୁଇଁ ଗୁଟେ ଭିଡିଓରେ ଯେତ୍କି ବି ପସିବଲ ହେଇପାରବା ବେଲେ ସେ ସବୁକେ ମୁଇଁ ଡେସ୍କ୍ରାଇବ୍ କରିଦେମି, ବିକଜ ବେଶୀ ଲମ୍ବା ଭିଡିଓ ହେଇଗଲେ, ଲଙ୍ଗ ଭିଡିଓ ବେଶୀ ହେଇଗଲେ, ଲେନ୍ଥ ବହୁତ ଅଧିକା ହେଇଯିଗଲା ଯେତେବେଲେ, ସେତେବେଲେ କାଣା ହଉଛି, ଆକ୍ଚୁଆଲି ଅପଲୋଡ କଲା ବେଲେ ବହୁତ ଡିଫିକଲ୍ଟ ହେଇଯାଉଛି ପିଲେ, ବହୁତ ଜଲ୍ଦି ଅପଲୋଡ ନାଇଁ ହେଇପାରବା, ବହୁତ ଟାଇମ୍ ଟେକେନ୍ ଲାଗୁଛି। ସେଥିଲାଗି ଆମେ କାଣା ସର୍ଟ ସର୍ଟ କ୍ଲିପ୍ ମାନେ ଯେନ୍ଟା କି ମୁଇଁ ମେମୋରି ମେ ବି ଟ୍ରାଏ କରୁଛେ ଦୁଇଟାରୁ ତିନିଟା ଭିଡିଓରେ ମେମୋରି କମ୍ପ୍ଲିଟ, ମେମୋରି ଚାପ୍ଟରଟା ପୁରା ଓଭରଅଲ୍ ଟପିକ୍ କମ୍ପ୍ଲିଟ କରିଦେମା। ଓକେ, ତ ଦେଖ, ଯେତେବେଲେ ଆମେ ମେମୋରିର କ୍ଲାସିଫିକେସନ ପଢଲା, ମେମୋରି ମେନଲି କେତେଟା ଟାଇପରେ ଡିଭାଇଡ ହେଇଛେ? ଦୁଇଟା ଟାଇପରେ, ଗୁଟେ ହେଲା ପ୍ରାଇମେରୀ ମେମୋରି ଆଉ ଗୁଟେ ହେଲା କାଣା? Secondary memory. ତ ପ୍ରାଇମେରୀ ମେମୋରି କାହାକେ କୁହାଗଲା? ଯେନ୍ଟା ଆମେ ଇଣ୍ଟରନାଲ ମେମୋରି ବୋଲି କହୁଛୁ ପିଲେ, ଅଲରେଡି ଆମର କମ୍ପ୍ୟୁଟରରେ ଇନବିଲ୍ଡ ଥିସି, ଇନବିଲ୍ଡ ମେମୋରି ଯାହାକେ କହୁଛୁ, ସେଟା ହେଲା କାଣା? Primary memory. Inbuilt memory ବୋଇଲେ କାଣା ଜାନି ପାରଲ? ଅଲରେଡି ତମର ମୋବାଇଲରେ ୟା ଫିର ତମର କମ୍ପ୍ୟୁଟର ସିଷ୍ଟମରେ ଅଲରେଡି ସେଟା ଫିକ୍ସଡ ହେଇକିନା ଅଛି, ହେଲା। ସେଟାକେ କୁହାଗଲା କାଣା? ପ୍ରାଇମେରୀ ମେମୋରି, ଅର୍ ତାକେ କୁହାଗଲା ଇଣ୍ଟରନାଲ ମେମୋରି। ଓକେ, ତ ସେ ଇଣ୍ଟରନାଲ ମେମୋରିକେ ମେନଲି ଦୁଇଟା ଟାଇପରେ ଡିଭାଇଡ କରାହେଇଛେ। ଗୁଟେ ହେଲା କାଣା? RAM। RAM ର ଫୁଲ ଫର୍ମ ହେଲା ରାଣ୍ଡମ ଆକ୍ସେସ ମେମୋରି। RAM ବେଲେ କାଣା ପିଲେ, ଟିକେ ଇଟା ବୁଝମା। ଦେଖ ତ, RAM means ହେଲା, RAM ଟା ହେଲା ଟେମ୍ପୋରାରୀ ମେମୋରି କୁହାଯାଏସି। RAM କେ କେନ୍ ମେମୋରି କୁହାଯାଏସି ପିଲେ? Temporary memory. Temporary memory ଏଥିର୍ ଲାଗି ନାଁ ଦିଆଗଲା, ବିକଜ ଅନଗୋଇଂ ପ୍ରୋସେସରେ ଯେତେବେଲେ ଆମେ କାମ କରୁଥିସୁଁ, ଆଉ ସେ ଆମର କାମଟା କମ୍ପ୍ଲିଟ ଯେତେବେଲେ ନାଇଁ ହୁଏ, ଯେତେବେଲେ କାମଟା କମ୍ପ୍ଲିଟ ନାଇଁ ହେଇଥିବା ତାଲି, ସେତେବେଲେ ତକ୍ ଯେନ୍ ମେମୋରିଟା କ୍ୟାପଚର କରବା କମ୍ପ୍ୟୁଟର, ଯେନ୍ ମେମୋରିଟା କ୍ୟାପଚର ହେଲା, ତାକେ ହିଁ କାଣା କୁହାଯାଏସି? ଟେମ୍ପୋରାରୀ ମେମୋରି ବୋଲେ ଆମେ କହୁଛୁ। ସେ ଡାଟାଟା କେନ୍ ଜାଗାରେ ଷ୍ଟୋର ହବା ପିଲେ? RAM ର ଅଣ୍ଡର ଷ୍ଟୋର ହବା। କାଣା କହିଲି, ବୁଝି ପାରଲ? ଟେମ୍ପୋରାରୀ ଫର୍ମାଟରେ ଯଦି ଡାଟା ଷ୍ଟୋର କରୁଛୁ, ଟେମ୍ପୋରାରୀ ଫର୍ମାଟରେ କେତେବେଲେ ଷ୍ଟୋର ହବା? ୱାର୍କିଂ ଆମର କମ୍ପ୍ଲିଟ ନାଇଁ ହେବାର ତେଲି, ଅନଗୋଇଂ ପ୍ରୋସେସରେ ଅଛେ, ଆମେ ତାକେ କମ୍ପ୍ଲିଟ ନାଇଁ କରବାର ତେଲି, ସେତେବେଲେ ତକ୍ ମେମୋରି ଯେନ୍ ବି କ୍ୟାପଚର କରବା, ସେଟା କେନ୍ ଜାଗାରେ ଷ୍ଟୋର ହେଇକିନା ରହବା? ସେଟା ହେଲା RAM ର ଅଣ୍ଡର ଷ୍ଟୋର ହେଇକି ଯିବା, ରହବା। ଓକେ, ବୁଝି ପାରଲ? ତ ଏଇ ଜାଗାରେ ଦେଖ, ROM ର ଅଣ୍ଡରରେ କେନ୍ ଟାଇପ ଅଫ ଡାଟା ଷ୍ଟୋର ହେଇକିନା ରହବା? ସେଟା ହେଲା ପରମାନେଣ୍ଟ ମେମୋରି ବୋଲି ଆମେ ତାକେ କହୁଛୁ, ପରମାନେଣ୍ଟ ଡାଟା। ଯେତେବେଲେ କାମଟା କମ୍ପ୍ଲିଟ ହେଇଗଲାନ, କମ୍ପ୍ଲିଟ ହେଇ ସାରିଲା ପରେ ଯେନ୍ ଜାଗାରେ କି ଡାଟାଟା ଷ୍ଟୋର ହେଇଯାଏସି, ତାକେ ଏକା କାଣା କୁହାଯାଏସି ପିଲେ? ROM ରେ ସେଇ ଡାଟା ଏକା ଷ୍ଟୋର ହବା, ଯେନ୍ଟା କି ଆମେ ରିଡ୍ ଓନ୍ଲି ମେମୋରି ବୋଲିକିନା କହୁଛୁ। ଓକେ, ବଟ୍ ଗୁଟେ ଜିନିଷ ଜାନିଥ, ମୋବାଇଲ ସିଷ୍ଟମରେ ଯେତେବେଲେ ଆମେ ଦେଖବାର୍ ଲାଗି ପାଏମା, ସେତେବେଲେ RAM ଆଉ ROM ଇ ଦୁଇଟା ଜିନିଷ ଥିବା। ବଟ୍ ଯେତେବେଲେ କମ୍ପ୍ୟୁଟର ସିଷ୍ଟମକେ ପଲେଇ ଆସମା, ସେତେବେଲେ ଟେମ୍ପୋରାରୀ ଫର୍ମାଟରେ ଡାଟା ଷ୍ଟୋର ହବା କେନ? RAM ରେ। ବଟ୍ ପରମାନେଣ୍ଟ ଫର୍ମାଟରେ ଡାଟା କେନ ଷ୍ଟୋର ହବା? ସେକେଣ୍ଡାରୀ ଡିଭାଇସେସରେ, ଯାହାକି ଆମେ ହାର୍ଡ ଡିସ୍କ ବୋଲିକିନା ନାଁ ଦେଇଛୁ। ଦେଖ, ଲ୍ୟାପଟପ୍ ମାନେ ଘିନିଯିବ, ଗୁଟେ ଜାଗାରେ RAM ଥିସି, ଆଉ ଗୁଟେ ଜାଗାରେ ହାର୍ଡ ଡିସ୍କ ଲେଖା ହେଇଥିସି, 512 GB hard disk ଥିସି, 1 TB hard disk ଥିସି। ତ ସେ ହାର୍ଡ ଡିସ୍କ ବୋଇଲେ କେନ୍ଟା? ଯେନ୍ଟା କି ହେଲା କାଣା? Secondary memory. Okay, ତ ଗୁଟେ ଜିନିଷ ଏବେ ଆମେ କାଣା ଜାନି ପାରଲା? ଯେତେବେଲେ ଟେମ୍ପୋରାରୀ ଫର୍ମାଟରେ ଡାଟାକେ ଷ୍ଟୋର କରୁଛୁ, ସେଟା ହେଲା କାଣା? RAM, temporary format. ROM ବେଲେ କାଣା? ଯେନ ଡାଟାକେ ଆମେ କାଣା ପରମାନେଣ୍ଟ ଫର୍ମାଟରେ ଡାଟାକେ ଷ୍ଟୋର କରିକି ରଖି ପାରୁଛୁ। ଓକେ, ସେଟା ହେଲା ROM ରେ ରହବା। ଯେନ୍ଟା କି ମୋବାଇଲ ଫର୍ମାଟ ହେଲା ROM କହମା, ଆଉ ଯଦି କମ୍ପ୍ୟୁଟର ଫର୍ମାଟ ଯେନ୍ଟା କି ପରମାନେଣ୍ଟ ମେମୋରି, ସେଟାକେ କାଣା କହୁଛୁ ଆମେ? ସେକେଣ୍ଡାରୀ ମେମୋରି, ସେଟାର ନାଁ ହେଇଯିବା କାଣା? ହାର୍ଡ ଡିସ୍କ। ହାର୍ଡ ଡିସ୍କ କୁହାଯାଏସି। ଓକେ, ତ ଦେଖ ପିଲେ, ଯେତେବେଲେ ଆମେ RAM ଆଉ ROM କେ ଜାନଲା, ମୁଇଁ ନେକ୍ସଟ ଭିଡିଓରେ ଇତାର ପୁରା ଡିସ୍କ୍ରିପସନ ଦେମି। ଜଷ୍ଟ ଇଟା ମେମୋରିର ଇଣ୍ଟ୍ରୋଡକ୍ସନ କ୍ଲାସ ହେ, ହେଲା। ଇ ଚାପ୍ଟରରେ ଆମେ ଜଷ୍ଟ ଖାଲି କମ୍ପ୍ଲିଟ କରମା, ବଟ୍ ନେକ୍ସଟ ଆଉ ଦୁଇଟା ଭିଡିଓରେ, ନେକ୍ସଟ ଭିଡିଓରେ ଆମେ କାଣା ପୁରା ଟୋଟାଲ ଚାପ୍ଟରକେ ପୁରା ଟୋଟାଲ ଡିସ୍କ୍ରିପସନରେ ପଢ଼ମା ତାକେ। ଓକେ, ଦେଖ ତ, RAM mainly କେତେଟା ଟାଇପରେ ଡିଭାଇଡ କଲା? ଦୁଇଟା ଟାଇପରେ ଡିଭାଇଡ ହେଲା। ଗୁଟେ ହେଲା SRAM ଆଉ ଗୁଟେ ହେଲା କାଣା? DRAM। SRAM means ହେଲା ଷ୍ଟାଟିକ ରାଣ୍ଡମ ଆକ୍ସେସ ମେମୋରି, ଆଉ DRAM ବେଲେ ହେଲା କାଣା? Dynamic random access memory. Okay, ତ ROM ବେଲେ କାଣା ଜାନି ପାରଲା? ପରମାନେଣ୍ଟ ଫର୍ମାଟ ଯେନ ଡାଟା ଷ୍ଟୋର କରୁଛୁ, ତାକେ ROM ବୋଲି କହୁଛୁ। ଗୁଟେ ଜିନିଷ ଦେଖ, ଯେତେବେଲେ ଆମେ ROM କେ ପଢୁଛୁ, ପରମାନେଣ୍ଟ ଡାଟା ପଢଲା, ଆଉ ସେହି ପରମାନେଣ୍ଟ ଡାଟାକେ ଏକା, ସେହି ROM କେ ଏକା ମେନଲି କେତେଟା ଟାଇପରେ ଡିଭାଇଡ କରାହେଇଛେ? ତିନଟା ଟାଇପରେ ଡିଭାଇଡ ହେଇଛେ। କେନ୍ କେନ୍ଟା? ଗୁଟେ ହେଲା PROM, ଗୁଟେ ହେଲା EPROM, ଆଉ ଗୁଟେ ହେଲା କାଣା ପିଲେ? Double EPROM. Okay, ଇ ଦୁଇ ଜଣଙ୍କର ଡିସ୍କ୍ରିପସନ ମୁଇଁ ନେକ୍ସଟ ଆଉ ଗୁଟେ ଭିଡିଓରେ, ପୁରା ଲେନ୍ଥ ଭିଡିଓରେ ବେଶୀ ଭଲସେ ଡିସ୍କ୍ରିପସନ କରିକିନା ବତାମି ପିଲେ। ଓକେ, ଦେନ୍ ଦେଖ, ଯେତେବେଲେ ଆମେ ସେକେଣ୍ଡାରୀ ମେମୋରି ପଢଲା, ସେକେଣ୍ଡାରୀ ମେମୋରି ବେଲେ କାଣା? ଯେନ୍ଟା କି କହୁଛୁ ଆମେ କାଣା? External part. କମ୍ପ୍ୟୁଟରର ସାଙ୍ଗେ ଯେନ୍ଟା ଆମେ ଲଗାସୁଁ, ରିମୁଭେବଲ ଡିଭାଇସ ବୋଲି କହିପାରମା, ଯେନ୍ଟା କି ମନେକର ଲଗେଇକିନା ୟୁଜ୍ ମାନେ ଲଗାଲା, ଡାଟା ଷ୍ଟୋର କରି ରଖଲା, ଫେର୍ ତାକେ କାଢ଼ି ଆନଲା, ରିମୁଭ କରି ପାରଲା, ରିମୁଭେବଲ ଡିଭାଇସ। ତ ତାକେ ହିଁ କାଣା କୁହାଯାଏସି? ସେକେଣ୍ଡାରୀ ମେମୋରି ବୋଲି କୁହାଯାଏସି। ଆଉ ସେଇ ସେକେଣ୍ଡାରୀ ମେମୋରିରେ କେନ୍ କେନ୍ଟା ହେବି ପିଲେ? ମେନ୍ ଜିନିଷ ହେଲା ତାର କେନ୍ଟା? Hard disk. ଦୁଇ ନମ୍ବର ଜିନିଷ ହେଲା କାଣା? CD କହିପାରମା ଅର୍ DVD ବି କହିପାରମା। ନେକ୍ସଟ ଆଉ ଗୁଟେ କାଣା? ସେ ଜାଗାରେ ଆଉ ବି ଆମେ ୟୁଜ୍ କରସୁଁ ପେନ୍ ଡ୍ରାଇଭ୍। ସବୁଥିରୁ ପପୁଲାର ଶୁନିଥିବ ନା ଶୁନିଥିବ କାଣା? Pen drive. Okay, ତ ବୁଝି ପାରଲ, ସେକେଣ୍ଡାରୀ ମେମୋରି ଅର୍ ଏକ୍ସଟର୍ନାଲ ମେମୋରି ଯେନ୍ କହୁଛୁ, ସେତାର ବି ଯେତେଟା କିଛି ଏକ୍ସାମ୍ପଲ ମୁଇଁ ଦଉଛେ, କେତେଟା ନାଁ ଦେଇ ଦେଇଛେ, ସେଟା ହେଲା କାଣା? ଗୁଟେ ହାର୍ଡ ଡିସ୍କ, ଯେନ୍ଟା ବହୁତ ଇମ୍ପୋର୍ଟାଣ୍ଟ ହେ। ନେକ୍ସଟ ହେଲା କାଣା? CD, compact disc ବୋଲି କୁହାଯାଏସି, ହେଲା। ଆଉ DVD ବେଲେ ହେଲା ଡିଜିଟାଲ ଭର୍ସାଟାଇଲ ଅର୍ ଡିଜିଟାଲ, ତାକେ ଭିଡିଓ ବି କୁହାଯାଏସି, ହେଲା, ଡିଜିଟାଲ ଭର୍ସାଟାଇଲ ଅର୍ ଭିଡିଓ ଡିସ୍କ। ଓକେ, ଆଉ ପେନ୍ ଡ୍ରାଇଭ୍, ପେନ୍ ଡ୍ରାଇଭ୍ ତ ସମସ୍ତେ ଦେଖିଛ ବୋଲେ। ପେନ୍ ଡ୍ରାଇଭ୍ ଯେନ୍ତା ଆମେ ୟୁଜ୍ କରସୁଁ, ପହଲା କନେକ୍ଟ କରସୁଁ, କିଛି ଡାଟା ଟ୍ରାନ୍ସଫର କରବାର ଅଛି, କିଛି ଡାଟା ସେଣ୍ଡ କରବାର ଅଛି, ରିସିଭ୍ କରବାର ଅଛି, କରି ସାରଲା ପରେ ଡାଇରେକ୍ଟଲି ତାପରେ ଆମେ କାଣା କରମା? ପେନ୍ ଡ୍ରାଇଭ୍କେ ରିମୁଭ୍ କରିଦେମା। ତ ସେଥିର୍ଲାଗି ସେକେଣ୍ଡାରୀ ଡିଭାଇସ୍କେ ଆଉ ଗୁଟେ କାଣା କୁହାଯାଏସି? ରିମୁଭେବଲ ଡିଭାଇସ୍ ବୋଲି କୁହାଯାଏସି। ଓକେ, ତ ମେମୋରିର କ୍ଲାସିଫିକେସନ ପୁରା ଟୋଟାଲ ଆଉ ଗୁଟେ ଭିଡିଓରେ ମୁଇଁ ଡେସ୍କ୍ରାଇବ୍ କରିକିନା କହିଦେମି। ଏବେ ଆଉ କିଛି ମେମୋରି ବାବଦରେ ଆମେ ଜାନମା। ଓକେ, ଦେଖ, ତ ପିଲେ, ଇଟା ତ ସରଲା କ୍ଲାସିଫିକେସନ। ଯେତେବେଲେ ଆମେ ମେମୋରିକେ ପଢୁଛୁ, ଡାଟା ଆମର୍ କମ୍ପ୍ୟୁଟରରେ, ଆମର୍ ମୋବାଇଲରେ କେନ୍ ଫର୍ମାଟରେ ଡାଟାଟା ଷ୍ଟୋର ହେସି? ସବୁଥିରୁ ସ୍ମଲେଷ୍ଟ ୟୁନିଟ୍ ଯେନ୍ଟା ହେଲା, ସେଟା ମେମୋରିର ସବୁଥିରୁ ସ୍ମଲେଷ୍ଟ ୟୁନିଟ୍ କାହିଁ କୁହାଯାଏସି ପିଲେ? ସେଟା ହେଲା କାଣା? ବିଟ୍। ସବୁଥିରୁ ସ୍ମଲେଷ୍ଟ ୟୁନିଟ୍ କାଣା? ବିଟ୍। ବିଟ୍ର ଉପରକେ ଯେତେବେଲେ ଯିମା, ବିଟ୍ର ଉପରକେ ଯେତେବେଲେ ଯିମା, ତାକେ କାଣା କୁହାଯାଏସି? ନିବଲ। ଓକେ, ବିଟ୍ର ପରେ କାଣା ଆସବା? ନିବଲ ଆସବା। ନିବଲର ପରେ କାଣା ଆସବା ପିଲେ? ବାଇଟ୍। ନିବଲର ପରେ କାଣା ଅଛେ? ବାଇଟ୍ ଅଛେ। ଓକେ, ବାଇଟ୍ର ପରେ ତାପରେ ଆମେ କାଣା ପଢୁଛୁଁ? କିଲୋବାଇଟ୍। କିଲୋବାଇଟ୍, ତାର ଉପରକେ କାଣା? ଆମେ KB, MB, GB ଯେନ୍ ନି କହେସୁଁ ପିଲେ, ସେଟା ହେଲା କିଲୋବାଇଟ୍, ମେଗାବାଇଟ୍, ଗିଗାବାଇଟ୍। ପହଲା କିଲୋବାଇଟ୍ ହେସି, KB ର ପରେ କାଣା? ମେଗାବାଇଟ୍। ମେଗାବାଇଟ୍ର ପରେ କାଣା? KB ହେଲା, MB ହେଲା, ଏବେ କାଣା ଆସବା? GB, gigabyte. Gigabyte. ଆଉ କାଣା ଆସବା ତାପରେ? ଟେରାବାଇଟ୍। ଓକେ, ଟେରାବାଇଟ୍। ତ ତାପରେ ଏବେ ଜାନି ପାରଲ ଇଟା କାଣା କାଣା ଯେ ଇଟା ହେଲା ଟେରାବାଇଟ୍ ବେଲେ ହେଲା TB ବୋଲି କୁହାଯାଏସି। ଓକେ, ଗିଗାବାଇଟ୍ ମିନ୍ସ ହେଲା ଯେନ୍ଟା GB, megabyte MB, କିଲୋବାଇଟ୍ଟା KB ହେବା, ଆଉ ନର୍ମାଲ ବାଇଟ୍ ଫର୍ମାଟଟା ବାଇଟ୍ ଏକା ରହିସି। ଇନୁ ବହୁତ ସାରା କ୍ୱେଶ୍ଚିନ୍ ଆଇସି ପିଲେ, ଯେନ୍ଟା ଇମ୍ପୋର୍ଟାନ୍ସ ଅଛେ ମୁଇଁ ତମକୁ ଲେଖି ଦଉଛେ। ଦେଖ, ତମକୁ କ୍ୱେଶ୍ଚିନ୍ ପଚରାବା, 1 byte is equal to how many bit? ଇଟା କ୍ୱେଶ୍ଚିନ୍ ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଆଇସି, ହେଲା। ତ ଗୁଟେ ବାଇଟ୍ ହେବାର୍ ଲାଗି କେତେଟା ବିଟ୍ କରବାର୍ ଲାଗି ପଡ଼ବା ଆମକୁ? ଆଠଟା। ଆଠଟା ବିଟ୍ରେ ଗୁଟେ ବାଇଟ୍ ବନସି, ଚାରଟା ବିଟ୍ରେ ଗୁଟେ ନିବଲ ବନବା, ହେଲା। ଦେଖ, 1 nibble is equal to 4 bit. Okay, ତ ଏବେ ଦେଖ, ବିଟ୍ରୁ ଯେତେବେଲେ ନିବଲକେ ଗଲା, ତ ଜାନଲା ଚାରଟା ବିଟ୍ ହେଲେ ଗୁଟେ ନିବଲ ବନସି, ଚାରଟା ବିଟ୍ ହେଲେ ଗୁଟେ କାଣା ବନସି? ବାଇଟ୍ ବନସି। ଏବେ ବାଇଟ୍ରୁ କିଲୋବାଇଟ୍କେ ଯିବାର ଲାଗି ଆମକୁ କେତେ ଦରକାର ପଡ଼ବା? ଦେଖ, 1 KB is equal to 1024 byte. 1024 bite ହେବା, ଦେନ୍ ସେଟା 1 KB ରେ କନଭର୍ଟ ହେବା। Okay, then 1 MB is equal to 1024 KB. 1 MB is equal to କେତେ? 1024 KB. Okay, ଦେନ୍ ଦେଖ, next 1 GB is equal to 1024 MB, 1 TB is equal to 1024 GB. ଆଗକେ ବହୁତଟେ ଅଛେ ପିଲେ, ୟୋଟାବାଇଟ୍, ପେଟାବାଇଟ୍, ହେକ୍ସାବାଇଟ୍, ଏଇଟା ଟେରାବାଇଟ୍, ଆଗକେ ଯାହା ଯାହା ବି ଅଛେ ମୁଇଁ ତମକୁ ପଛେ ବତେଇଦେମି, ହେଲା। ଯେନ୍ ଯେନ୍ଟା ମାନେ ଫର୍ମାଟ ଆଗକେ ପଢୁଛୁ ଯେନ୍ଟା, ସେଟା ମୁଇଁ ତମକୁ ଲେଖିଦେମି। ବଟ୍ ଫିର୍ ବି ଗୁଟେ ଜିନିଷ ଜାନିଥ, ଲାଷ୍ଟ ଆମର ଯେନ୍ଟା ଇମ୍ପୋର୍ଟାଣ୍ଟ ସବୁଥିରୁ ଟେରାବାଇଟ୍, ତ ବହୁତ ସାରା କ୍ୱେଶ୍ଚିନ୍ ଆସବା। ଓକେ, ତ ଦେଖ, ତ 1 TB ବେଲେ ଆମେ କେତେ ଜାନଲା? 1024 GB। ଇନୁ ଦେଖ, ଷ୍ଟାର୍ଟ କଲି, ପହଲା ବିଟ୍ରୁ ଯେତେବେଲେ ନିବଲକେ ଗଲା, ଦେନ୍ କେତେଟା ବିଟ୍ ହେଲା? ଚାରଟା ବିଟ୍‌ରେ ଗୁଟେ ନିବଲ ବନଲା। ଯେତେବେଲେ ବିଟ୍ ଫର୍ମାଟରୁ ବାଇଟ୍ ଫର୍ମାଟକେ ଗଲା, ଦେନ୍ ଆଠଟା ବିଟ୍‌ରୁ ଗୁଟେ ବାଇଟ୍ ବନଲା। ଓକେ, ତ ବାଇଟ୍ ଫର୍ମାଟରୁ କିଲୋ ବାଇଟ୍‌କେ, KBକେ ଯେତେବେଲେ ଗଲା, ସେତେବେଲେ କେତେ? 1024 ବାଇଟ୍‌କେ ଗୁଟେ KB ବନଲା। ଓକେ, ଦେନ୍ 1024 KBରେ ଗୁଟେ MB ହେସି, ଦେନ୍ 1024 MBକେ ଗୁଟେ GB ହେବା, ଆଉ 1024 GBରେ ଗୁଟେ କାଣା? TB ହେବା, ଟେରାବାଇଟ୍। ଓକେ, ତ ବହୁତ ସାରା କ୍ୱେଶ୍ଚିନ୍, ଆଉ ବି ଡିଫରେଣ୍ଟ ଟାଇପ୍ ଅଫ୍ କ୍ୱେଶ୍ଚିନ୍ ଅଛେ। ଦେଖ, ସେଟା କାଣା? ଦେଖ ପିଲେ, ମୁଇଁ ଟୋଟାଲ ଭିଡିଓରେ ତମକୁ କେନ୍ କେନ୍ଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍, ତ ସେଟା ମାନେ ବି ପ୍ରୋଭାଇଡ କରିଦଉଛେ, ସେଟା ବି କହିଦଉଛେ। ତ ଯେତେ ବି ଭିଡିଓ ପୁରା ଷ୍ଟାର୍ଟିଂରୁ ଅପ୍ ଟୁ ଲାଷ୍ଟ ତକ୍ ସମସ୍ତେ ଭିଡିଓକେ ପୁରା ଦେଖ, ପୁରା କମ୍ପ୍ଲିଟ ତକ୍ ଦେଖ, ବିକଜ ଇ ଭିଡିଓରେ ଏକା ସବୁ different types of difficult question, ଯେନ୍ ଯେନ୍ଟା ବି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଆସଲା, ମୁଇଁ ସେ କ୍ୱେଶ୍ଚିନ୍‌କେ ଡେସ୍କ୍ରାଇବ୍ କରୁଛେଁ, ସେ କ୍ୱେଶ୍ଚିନ୍‌କେ ଏକା ତମକୁ ସେ ଜାଗାରେ ଏକା ନୋଟିଫାଏ କରିଦଉଛେଁ କି ଯେ ଇଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଏ, ଇଟା ପ୍ରିଭିୟସ୍ ଇୟର କ୍ୱେଶ୍ଚିନ୍ ଏ। ତ ଭିଡିଓକେ କେହି ବି ସ୍କିପ୍ ନି କରବ। କେନ୍ସି ବି ପଏଣ୍ଟ ଯଦି ସ୍କିପ୍ କରିଦେଲ, ଦେନ୍ ସେଟା ଗୁଟେ କ୍ୱେଶ୍ଚିନ୍ ସ୍କିପ୍ ବି ହେଇଯିବାର ଚାନ୍ସେସ୍ ଅଛେ। ଓକେ, ତ ଦେଖ, ଆମର କ୍ୱେଶ୍ଚିନ୍ ବେସ୍ଡ ଏନ୍ତା ଫର୍ମାଟରେ ଆଇସି, ସେଟା ମୁଇଁ ତମକୁ କ୍ୱେଶ୍ଚିନ୍ କେନ୍ତା ଫର୍ମାଟରେ ଆଇସି ଗୁଟେ ଦୁଇଟା ଏବେ ବତେଇ ଦଉଛେଁ। ଦେଖ ପିଲେ, ଇନ କାଣା ବୋଲବା, 1 MB is equal to how many byte ବୋଲି କ୍ୱେଶ୍ଚିନ୍ ପଚରାସି। କାଣା କହିଲି, ବୁଝି ପାରଲ? 1 MB is equal to how many byte? Okay, ଆଉ ଗୁଟେ କ୍ୱେଶ୍ଚିନ୍ ପଡବା, 1 KB is equal to how many byte? ତ ଏବେ ଆମେ ଲେଖିଥିଲା 1024, ଦେଖ, ବାଇଟ୍ ଇନ ଅଛେ, କିଲୋ ବାଇଟ୍ ଇନ ଅଛେ, 1024 ବାଇଟ୍ ହେଲେ 1 KB ବନସି। ତ ଇନ ତ ଆରାମ ସେ 1024 ବାଇଟ୍ ଲେଖିଦେଲା। ଓକେ, ଆମେ କାଣା ଜାନିଥିଲା? ମାନେ 1024 KBକେ 1 MB ବନବା। ଓକେ, ଦେନ୍ ଇନ କ୍ୱେଶ୍ଚିନ୍ କାଣା ପଚାରିଛେ? 1 MB is equal to how many byte? ତମକୁ ବାଇଟ୍ ଫର୍ମାଟରେ ଆନ୍ସର ଦେଇ ଦେଇଛେ, ହେଲା। ତ ସେ ଜାଗାରେ ଦେଖ କାଣା କ୍ଲିକ୍ କରବ ପିଲେ, ଇନ ମୁଇଁ ଚାରଟା ଅପସନ୍ ବି ଏନ୍ତା ଲେଖା ହେଇଥିସି, ଲେଖି ଦଉଛେଁ। ଓକେ, ଦେଖ, ଇଟା ହେଲା ତମର କ୍ୱେଶ୍ଚିନ୍ ଗୁଟେ ଦିଆ ହେଲା। ତ ଇନ କେନ୍ତା ହିସାବରେ ଥିସି ଦେଖ, 1 MB is equal to how many byte question ପଚାରିଛେ। ଅପସନରେ ଥିବା 1024 KB, ସରି, KB ନି ଲେଖ, 1024 ବାଇଟ୍, ଦେନ୍ 1024 ପ୍ଲସ୍ 1024 ବାଇଟ୍, ଯେନ୍ଟା କି 2048 ବୋଲିକିନା ଆମେ କହିପାରମା। ଓକେ, 3 ନମ୍ବରଟା ଥିବା 1024ର ସ୍କୋୟାର ବାଇଟ୍ ଲେଖା ହେବା, ହେଲା। ଆଉ ଗୁଟେ ଅପସନରେ ନନ୍ ଅଫ୍ the ଏବଭ। ବୁଝି ହେଲା କ୍ୱେଶ୍ଚିନ୍? ତ ତୁମେ ଏବେ ମୁଇଁ ଯେନ୍ତା ଲେଖିଦେଲି, ତମେ ପହଲା ଫାଇଣ୍ଡ କରବ କାଣା? 1024 KBକେ ହେଇଯିବା 1 MB, but question ପଚାରିଛେ କେନ୍ଥିରେ? ବାଇଟ୍‌ରେ। ତ ତୁମେ ଭାବବ କି ଯେ ଏ ଭିତରୁ କେନ୍ସି ବି ଆନ୍ସର ସେଟା ନାଇଁନ। ତ ସବୁବେଲେ ଜାନିଥ, ଯେତେବେଲେ ବି ଏନ୍ତା ଫର୍ମାଟରେ କ୍ୱେଶ୍ଚିନ୍ ପଚରାବା, 1 MB କେତେଟା ବାଇଟ୍ ବୋଲି ଏନ୍ତା ଯଦି ଷ୍ଟେପରେ କ୍ୱେଶ୍ଚିନ୍ ପଚରୁଛେ, ସେ ଜାଗାରେ ଗୁଟେ ଜିନିଷ ମାର୍କ କରବ ପିଲେ, ଯେତେବେଲେ ଆମେ ବାଇଟ୍‌ରୁ କିଲୋ ବାଇଟ୍‌କେ ବନାଲା, ଆର୍ କିଲୋ ବାଇଟ୍‌ରୁ ମେଗା ବାଇଟ୍‌କେ ଆମର କ୍ୱେଶ୍ଚିନ୍ ପଚରେଇଛେ, ତ ଆମେ କେତେଟା ଷ୍ଟେପ୍ ସେ ଜାଗାରେ ଯାଉଛୁ ଦେଖ। ଆମର ପାଖେ ବାଇଟ୍ ଥିଲା, ବାଇଟ୍‌ରୁ କେନିକେ ଗଲା? କିଲୋ ବାଇଟ୍‌କେ ଗଲା। କିଲୋ ବାଇଟ୍‌ରୁ କେନିକେ ଗଲା? ମେଗା ବାଇଟ୍‌କେ ଗଲା। ତ ଏନ କେତେଟା ଷ୍ଟେପ୍‌କେ ଆଗକେ ଯାଉଛୁ, ହେଲା। ଦେଖ, ଦୁଇଟା ଷ୍ଟେପ୍, ବାଇଟ୍‌ରୁ ଯେତେବେଲେ କିଲୋ ବାଇଟ୍‌କେ ଗଲା, 1024 ହେଲା। ଯେତେବେଲେ କିଲୋ ବାଇଟ୍‌ରୁ ମେଗା ବାଇଟ୍‌କେ ଗଲା, ଇନ ବି କେତେ? 1024 ଏକା ହେଲା। ତ ଏଇ ଦୁଇଟାକେ ଏକା କାଣା ବନେଇଦେମା ଆମେ? ମଲ୍ଟିପ୍ଲାଏ କରିଦେମା, ଯେନ୍ତା କି ତାର ପାୱାର, ହେଲା। ତ ଇନ 1024, ଇନ ଏନ୍ତା ଅପସନ୍ ବି ଦେଇଥିସି, 1024 ଇଣ୍ଟୁ 1024 କରିକିନା। ତ ଜାନି ପାରଲ, ଯେତେଟା ବି ଷ୍ଟେପ୍ ଆମକୁ ସେ ମାନେ ଯାଉଛେ, କ୍ୱେଶ୍ଚନ୍ ସେନୁ ଯଦି ପଚରୁଛେ, ତ ଯେତେଟା ଷ୍ଟେପ୍ ସେ ଆଗକେ ଯିବା, ଯେନ୍ ପ୍ରୋସେସରେ ସେ ମାନେ ପ୍ରୋସେସିଂ କରୁଛେ, ଆଗକେ ଯାଉଛେ, 1024 ଯେତେ ବି ଫର୍ମାଟରେ ଆସବା, ତାକେ ତୁମେ କାଣା କରିଦେବ? ମଲ୍ଟିପ୍ଲାଏ କରିଦେବ, ଦେନ୍ ସେନ ତୁମର ଆନ୍ସରଟା ବାହାରଲା, ହେଲା। ତ ଇଟାର ଆନ୍ସର ହେବା କେନ? ଅପସନ୍ ନମ୍ବର C, 1024 into 1024। ବୁଝି ପାରଲ ଏତ୍କି ପିଲେ? କିଛି ବି ଯଦି କ୍ୱେଶ୍ଚନ୍, ଇ ପ୍ୟାଟର୍ନ ଅଫ୍ କ୍ୱେଶ୍ଚନ୍, ବହୁତ ଟାଇପ୍ସ ଅଫ୍ କ୍ୱେଶ୍ଚନ୍ ପଡସି, ତ ଧ୍ୟାନ ଦେଇଥିବ। ଇ ପ୍ୟାଟର୍ନ ଅଫ୍ କ୍ୱେଶ୍ଚନ୍ ଯଦି ବି ପଚରାଲା, ଦେନ୍ ଯେତେଟା ଷ୍ଟେପ୍ ବେକ୍ ହଉଛି, ୟା ଫିର୍ ଯେତେଟା ଷ୍ଟେପ୍ ଫରୱାର୍ଡ ଆମେ ଯିବା, ସେତେ ଥର ତାକେ କାଣା କରିଦେବ? 1024କେ ଗୁଣନ କରିଦେବ, ଯଦି ବାଇଟ୍ ଫର୍ମାଟ କ୍ୱେଶ୍ଚନ୍ ପଚରିଛେ ବେଲେ। ଓକେ, ତ ଏତ୍କି ଥିଲା ଗୁଟେ ଟାଇପ୍ ଅଫ୍ କ୍ୱେଶ୍ଚନ୍ ମୁଇଁ ତମକୁ ବତେଇଦେଲି। ଇନୁ ଆଉ ଗୁଟେ ଟାଇପ୍ ଅଫ୍ କ୍ୱେଶ୍ଚନ୍ ପଡସି ପିଲେ, ସେଟା କେନ୍ତା ଫର୍ମାଟ ଅଛେ ମୁଇଁ ତମକୁ ବତେଇ ଦଉଛେ। ଦେଖ, ଆମେ ଇନ 1024ର ଫର୍ମାଟଟା ଯେନ୍ ଥିଲା, ଏବେ କାଣା 2ର ପାୱାର ଫର୍ମାଟରେ ଜାନମା। ଓକେ, ଦେଖ, then 1 KB is equal to 2 to the power 10 byte, ଏନ୍ତା ବି ଲେଖା ହେସି, ସୋ ରଖିଥ, ହେଲା। ତାପରେ 1 MB is equal to 2 to the power 20 byte, ହେଲା। 1 GB is equal to 2 to the power 30 byte, ବୁଝିପାରିଲ? 1 TB is equal to 2 to the power 40 byte, ହେଲା। ତ ଫର୍ମାଟ କେନ୍ତା ଜାନି ପାରଲ? 1 TB କେ 2 to the power 40 byte ହଉଛେ। 1 KB କେ କେତେ ବାଇଟ୍ ହେବା? 2 to the power 10 byte. ଆଚ୍ଛା, 2 ଟୁ the power 10 ମାନେ 1024 ଏକା ହେବା ନା ପିଲେ? ତ ସମାନ ଜିନିଷ ହେ। ଆମେ 1024 ର ଫର୍ମାଟ ଯେନ୍ତା ବି ଲେଖୁଛୁ, ଇନ ବି ଆମେ 2 ଟୁ the power ର ଭ୍ୟାଲୁ ସେ ଫର୍ମାଟ ଆମେ ଲେଖିଦେଲା, ସେ ବି ଆନ୍ସର ସମାନ ଏକା ବାହାରୁଛେ। ବୁଝିପାରିଲ ଏତ୍କି? ତ ଏତ୍କି ଆଜି ଇଣ୍ଟ୍ରୋଡକ୍ସନ ରେ ଏତ୍କି ତୁମର ଇମ୍ପୋର୍ଟାଣ୍ଟ ଯେତେ ବି ଚାପ୍ଟର ଥିଲା, ଯେତେ ବି କନସେପ୍ଟ ଥିଲା, ମୁଇଁ ତୁମକୁ କ୍ଲିୟର କରିଦେଲି। ନେକ୍ସଟ ଯେନ୍ ବି ଭିଡିଓ ଆସବା, ଆମେ ପହଲା ଭିଡିଓରେ ଇଣ୍ଟରନାଲ ମେମୋରି ଆଉ ଏକ୍ସଟର୍ନାଲ ମେମୋରି ଯେତେ ବି ପଢିଛୁ, RAM ହେଲା, ROM ହେଲା, SRAM ହେଲା, DRAM ହେଲା, PROM ହେଲା, EPROM ହେଲା, EEPROM, ଯେତେ ବି ଲେଖା ହେଇଛେ, ଯେତେ ବି ପଢିଛୁ, ଟୋଟାଲ ଷ୍ଟ୍ରକ୍ଚର କେ ମୁଇଁ ତୁମକୁ ନେକ୍ସଟ ଆଉ ଗୁଟେ ସେସନ ରେ, ନେକ୍ସଟ ଆଉ ଗୁଟେ ଭିଡିଓରେ ଟୋଟାଲ ସବୁ କ୍ଲିୟର କରିଦେମି। ଓକେ, ଦେନ୍ ଏତ୍କି ହିଁ ଆଜିର କନସେପ୍ଟ ଥିଲା ପିଲେ। ନେକ୍ସଟ ଯେତେ ବି ଆସବା, ନେକ୍ସଟ ଆଉ ଗୁଟେ ଭିଡିଓରେ ମୁଇଁ ଅପଲୋଡ କରିଦେମି। Okay, thank you.